ନମସ୍କାର, ଓଡିଏମ୍ ସାଗର ୟୁଟ୍ୟୁବ୍ ଚ୍ୟାନେଲ୍ର ସମସ୍ତ ଭାଇମାନଙ୍କୁ ନମସ୍କାର। ଆଉ ମୁଇଁ ଇସାକ ସାଗର। ଆଉ ଏଇଟା ଆମର ରେଲୱେ ଷ୍ଟେସନ୍, ସଇଁତଲା ରେଲୱେ ଷ୍ଟେସନ୍ ଅଛି। ଆଉ ଆମେ ଇନେ 18ଟା ଟେମ୍ପୁ ଲଗାସୁଁ। ଆଉ ଭଲ୍ କମ୍ ଦାମରେ ଇନ ରେଟ୍ରେ ବି ଭଡ଼ା ମାନେ ଯାଏସି। ଆଉ ବଲାଙ୍ଗୀର ଜିଲ୍ଲା ସଇଁତଲା ବ୍ଲକ୍, ସଇଁତଲା ରେଲୱେ ଷ୍ଟେସନ୍ରେ ଯେନ୍ସି ଭାଇମାନେ ବି ଆସ୍ବେ, ଇନେ ସବୁବେଲେ ସବୁ ଟାଇମ୍ ଆମର୍ ଅଟୋ ମାନେ ଲାଗିକି ରହେସି। ଆଉ ସମସ୍ତେ ଭଲ୍ ବ୍ୟବହାର୍ ଦେଇକରି ଭଲ୍ ରେଟ୍ରେ ଭଡ଼ା ଯାଏସୁଁ, ଲାଇନ୍ରେ ଯାଏସୁଁ। ଇନ ଦେଖ, ଆମର୍ ଅଟୋ ମାନେ ଏନ୍ତା ଲାଇନ୍ ହେଇକରି ଲାଗ୍ସି। ଆଉ ସମସ୍ତେ ଗୁଟେ ଲାଇନ୍ରେ ରହେସୁଁ ଗାଡ଼ି ଆସ୍ଲା ଟାଇମ୍କେ, ଆଉ କିଏ ବିଶୃଙ୍ଖଳା ନାଇଁ କରନ୍, ଆଉ ସମସ୍ତେ ବଢ଼ିଆ ହିସାବେ ଯାଏସନ୍। ସମସ୍ତେ ନିଶା ଦ୍ରବ୍ୟନୁ ଦୂରେ ରହେସନ୍, ଆଉ ଗାଡ଼ି ବଢ଼ିଆ ଚଲାସନ୍। ଆଉ ଯେନ୍ସି ଭାଇମାନେ ବି ଆସ୍ବେ, ଆମର୍ ସଇଁତଲା ରେଲୱେ ଷ୍ଟେସନ୍ରେ କଣ୍ଟାକ୍ଟ କରବେ, ଆଉ ସୁଲଭ ମୂଲ୍ୟରେ ଭଲ୍ସେ ଯାଇପାରବେ ନିଜ ସ୍ଥାନକେ। ଆଉ ଯେନ୍ସି ଭାଇ ବି ଆଇବେ, ଆମର୍ ସଇଁତଲା ରେଲୱେ ଷ୍ଟେସନ୍ରେ ଆରାମସେ ସବୁବେଲେ ଏନି ଟାଇମ୍ ଗାଡ଼ି ପାଇପାରବେ।